ଖଲିଆଲିଟି ବଡ଼ଡୁଙ୍ଗୁରୀରୁ ନାବାଳକଙ୍କ ମୃତଦେହ ଉଦ୍ଧାର, ବଳି ସନ୍ଦେହ। ଖପ୍ରାଖୋଲ ବ୍ଲକ ମାଲପଡ଼ା ଗ୍ରାମ ପଞ୍ଚାୟତ। ବଲାଙ୍ଗୀର ଡିଷ୍ଟ୍ରିକ୍ଟ, ଯେନ୍ ଡିଷ୍ଟ୍ରିକ୍ଟକେ ଲୋକମାନେ କଲା ଆଉ ସଂସ୍କୃତିର ଜାଗା ବୋଲିକରି ଜାନସନ୍, ଯେନ୍ ଜାଗାର ପ୍ରକୃତି ଆଉ ପରମ୍ପରା ଲାଗି ସାରା ଓଡ଼ିଶାରେ ନେଇ, ଓଡ଼ିଶା ବାହାରେ ବି ଜଣା ଯାଏସି, ସେନ ଆଜିକାଲି କିଛି ଏନ୍ତା ଘଟଣା ମାନେ ହଉଛେ, ଯେନ୍ଟା ଲୋକମାନେ କେବେ ଭାବି ନି ଥିବେ। ଗଲା ଅକ୍ଟୋବର 17 ତାରିଖ ଖପ୍ରାଖୋଲ ବ୍ଲକ ଲାଠୋର ଥାନାର ଜଲପାଖେର ଗାଁରେ ଘଟିଥିବା ଏନ୍ତା ଗୁଟେ ଘଟଣା, ଯେନ୍ଟା କି ଲୋକମାନଙ୍କର ହୋଶ ଉଡ଼େଇ ଦଉଛେ। ଜଲପାଖେର ଗାଁର ଗୁଟେ 12 ବର୍ଷିଆ ନାବାଲିଗ ଛୁଆକେ ବଲି ଦେଇକରି ଖଲିଆଲିଟି ଗାଁର ଗୁଟେ ପାହାଡ଼ ଉପରେ ଏକା ଫିକି ଦେଇଥିଲେ। ଜଲପାକେର ଗାଁର 11 ବର୍ଷର ନାବାଳକ ସୋମନାଥ ବେମାଲଙ୍କର ମୃତଦେହ ଉଦ୍ଧାର କରିଛି ଲାଠୋର ପୋଲିସ। ଘଟଣାରୁ ଜଣା ପଡିଛେ, ସେ ଛୁଆକେ ବଲି ଦେଇଥିବା ଲୋକ ସେ ଜଲପାଖେର ଗାଁର ଡୋଲାମଣି ରଣା ବୋଲି। ତାହାକେ ବର୍ତ୍ତମାନ ଲାଠୋର ଥାନାର ପୁଲିସ ଗିରଫ କରି ନେଇଛେ। ସୋମନାଥ ବେମାଲ, ଯାହାର ବୟସ ତାଙ୍କର 13 ବର୍ଷ, ତପନ ବେମାଲଙ୍କର ପୁଅ, ଜଲପାକେଲର। ସେ ଘରୁ 3ଟା, 3:30ରେ ବାହାରିଥିଲେ ଆଉ ଘରକୁ ଫେରି ନଥିଲେ। ଆଉ ସକାଳୁ ଜଣାପଡ଼ିଲା କି ତାଙ୍କ ଯେଉଁ ପାହାଡ଼ ଅଛି ଜଲପାକେଲ ପାଖରେ, ସେଠି ତାଙ୍କର ମୃତଦେହ ପଡ଼ିଛି। ତ ଇଟା ପହଲା ଏନ୍ତା ଘଟଣା ନାଇଁ ସେ, ଯେନ୍ଟା କି ଆଜି ଇନ ହେଇଛେ। ଗଲା ମାସ ସେପ୍ଟେମ୍ବର 12 ତାରିଖ ଦିନ ଝଲିଆଲିଟି ଗାଁର ଗୁଟେ ଛୁଆକେ ମାରି ଦେଇକରି କୋରଆଝର ଗାଁର ରେଲ ପଟରୀରେ ଫିକି ଦେଇଥିଲେ। ଇଟା ହଉଛେ ସେ ଭିଡିଓ, ଯେନ୍ ଭିଡିଓକେ ଦେଖିଲେ ବେଲେ ଯେନ୍ ଲୋକର ଆଖିରୁ ବି ଆଁସୁ ଆସିଯିବା। ଆଉ ସବୁଠାରୁ ଲାଜର କଥା ତ ଇଟା ଯେ ବର୍ତ୍ତମାନ ବି ଜଣା ନି ପଡଲା କି ସେ ଛୁଆକେ ମାରି କିଏ ଥିଲା। ଆଜ୍ଞା ମାନେ, ଇଟା ସେ ବଲାଙ୍ଗୀର ହେ, ଯେନ୍ ବଲାଙ୍ଗୀରକେ ନେଇକରି ଆମେ ସବୁବେଲେ ଗର୍ବ ଅନୁଭବ କରୁଥିସୁଁ। ଇଟା ସେ ବଲାଙ୍ଗୀର ହେ, ଯେନ୍ ବଲାଙ୍ଗୀରରେ ଦିନ ପ୍ରତିଦିନ ଗୁଟେ ପରେ ଗୁଟେ ଛୁଆର ଜୀବନ ଯିବାରେ ଲାଗିଛେ। ଇଟା ସେ ବଲାଙ୍ଗୀର ହେ, ଯେନ୍ନ ଗୁଟେ ଟୁକେଲ ଏକଲା ଘରୁ ବାହାରିବାର ଲାଗି 10 ଥର ଭାବବାକେ ପଡୁଛେ। ଛାତ୍ରୀଙ୍କୁ ତଣ୍ଟି କାଟି ହତ୍ୟା। ଜଣେ ଯୁକ୍ତ 2 ଛାତ୍ରୀଙ୍କୁ ତଣ୍ଟି କାଟି ହତ୍ୟା କରାଯାଇଛି। ବଲାଙ୍ଗୀର ନିଖିଲ ନଗରରେ ଘରେ ପଶି ଛାତ୍ରୀଙ୍କୁ ହତ୍ୟା କରିଛି ଦୁର୍ବୃତ୍ତ। ଇ ସବୁଥିରେ ଇ ଜାଗାର ପବ୍ଲିକର କିଛି ବି ଭୁଲ ନିନ। ଭୁଲ ତ ଅଛେ ଇ ଜାଗାର ପ୍ରଶାସନର। ଯଦି ପୋଲିସ ପ୍ରଶାସନ ଏନ୍ତା ଦୋଷୀମାନକୁ ଫାଶୀର ସଜା ଦେତା ବେଲେ ଆଉ ଗୁଟେ କ୍ରିମିନାଲ ଏନ୍ତା ଭୁଲ କରବା ଲାଗି 10 ଥର ଭାବତା। ବଲାଙ୍ଗୀରର ଯେତେ ବି ଅଛନ୍ ଭାଇ ବହେନ ଗୁରୁଜନ ମାନଙ୍କୁ ଖାଲି ମୁଇଁ ଗୁଟେ କଥା କହବାକେ ଚାହେଁସି, ଯଦି ମୋର୍ ଭିଡିଓଟା ଆପଣ ମାନଙ୍କର ନକେ ପହଞ୍ଚୁଛେ ବେଲେ ଆସୁନ୍ ସମସ୍ତେ ମିଶିକରି ଇ ଅନ୍ୟାୟ ଅତ୍ୟାଚାରକେ ବିରୋଧ କର୍ମା। କାଏଁ ଯେ କି ନେକ୍ସଟ ଟାଇମ୍ ଆଉ କାହାର ସାଙ୍ଗେ ଏ ସବୁ ଜିନିଷ ନି ଘଟୁ, ସେଥିର୍ ଲାଗି। ତ ଆଜିର୍ ଲାଗି ଏତ୍କି। ଭିଡିଓଟା ଯଦି ଠିକ୍ ଲାଗିଥିବା ତାହେଲେ ଲାଇକ୍, ସେୟାର, ସବସ୍କ୍ରାଇବ କରବାଟା ନି ଭୁଲବେ। କମେଣ୍ଟ ଜଣାବେ ଆଜ୍ଞା, ଭିଡିଓଟା କେନ୍ତା ଲାଗଲା। ତ ସେତେ ଟାଇମ୍ ଯାଏ ରହୁଛେଁ, ଜୟ ମା ସମଲେଇ।